ହ୍ୟାଲୋ ଫ୍ରେଣ୍ଡ, ସମକୁ ମୋର୍ ଜୁହାର। ମା ସମଲେଇ ସମସ୍ତଙ୍କୁ ଭଲ୍ ଭାବରେ ରଖିଥାଉନ୍। ଆର୍ ଆଜି ଦେଖୁନ୍, ଫେର୍ ଗୁଟେ ନୂଆ ଡିଶ୍ ନେଇକିରି ଆସିଛେଁ ଆପଣମାନଙ୍କର୍ ଲାଗି। ଆଉ ମୋର୍ ଡିଶ୍ ମାନେ ଦେଖୁନ୍, ଭିଡ଼ିଓ ଯାକ ଦେଖୁନ୍, ଫୁଲ୍ ୱାଚ୍ କରି ଦେଖୁନ୍। ଆରୁ ଭଲ୍ ଲାଗଲେ ଲାଇକ୍ଟେ, କମେଣ୍ଟଟେ କରୁନ୍। ଆଉ ଯେନ୍ମାନେ ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କେ ଦବେଇ ଦେବେ, ଅଲ୍ ଅପସନ୍କେ ଦବେଇ ଦେବେ, ସବୁ ନୋଟିଫିକେସନ୍ ଆପଣମାନଙ୍କର ପାଖେ ପହଞ୍ଚିଯିବା। ଏଇଟା ଗୁଟେ ନୂଆ ଜିନିଷ୍ କରିଛେଁ, କେନ୍ତା କରି କରିଛେଁ, ପୁର୍ଗୁନା। ଏଇଟା ଛତିକେ ପୁର୍ଗୁନା, ଆମେ ସମ୍ବଲପୁରୀ ଭାଷାରେ ପୁର୍ଗା ବୋଲିକିରି କହେସୁଁ। ଆଉ ଏଇଟା ଛତି ପତ୍ର ପୋଡ଼ା ବୋଲସନ୍। ଛତି ପତରରେ ଦେଇକିରି ଆମେ କେନ୍ତା କରି ଛତିକେ ପୁଡ଼ାମା, ଆପଣମାନକୁ ସବୁ ଦେଖାମି। ଏଇଟା ମୁଇଁ ଗୁଟେ ପ୍ୟାକେଟ୍ ବଟନ୍ ଛତୁ ନେଇଛେଁ। ଆଉ ଏଇଟାକେ ପାନିରେ ପକେଇ ଦେଇକିରି ହଲ୍ଦି ଟିକେ ଦେଇଦେମା। ଆଉ ଏଥିରେ ଯାହା କୀଟ ଥିବା ସବୁ ଯାକ ଧୂଲି ବାଲି ସବୁ ସଫା ହେଇଯିବା, ଆଉ ପୋକ ଜୁକ ବି ମରିଯିବେ। ସେଥିର୍ଲାଗି ବୋଲି ହଲ୍ଦି ଟିକେ ମୁଇଁ ଦେଇ ଦେଇଛେଁ। ଆଉ ଏଟାକେ 5 ମିନିଟ୍ ଟିକେ ବତରେଇ ଦେମା। ତାପରେ ଏଥିରେ କାଣା କାଣା ମୁଇଁ ଦେଇଛେଁ ଯେ ସେ ଜିନିଷ୍ ଯାକ ଦେଖଉଛେଁ। ଏଇଟା ପିଆଜ୍ ନେଇଛେଁ, ଛୋଟ୍ ଛୋଟ୍ଟା ତିନିଟା କାଟିଛେଁ, ଲମ୍ବା ଲମ୍ବା ସରୁ ସରୁ କରି। ଆଉ ଏଇଟା ଆଲୁ ଗୁଟେ ନେଇଛେଁ, ଛୋଟ୍ ସାଇଜ୍ର, ପତଲା ପତଲା କରି କାଟି ଦେଇଛେଁ। ଆଉ ଏଇଟା ଟମାଟୋ ନେଇଛେଁ ଦୁଇ ତିନିଟା, ତିନିଟା ଟମାଟୋ ନେଇଛେଁ ଛୋଟ୍ ଛୋଟ୍ ସାଇଜ୍ର। ଆଉ ତାହାକେ ବି ଲମ୍ବା ଲମ୍ବା କରି ବଡ଼ ବଡ଼ ପିସ୍ରେ କାଟି ଦେଇଛେଁ। ଆଉ ଏଇଟା କଞ୍ଚା ଲଙ୍କା ଏଇଟା ନେଇଛେଁ, କଷିଟା ବୋଲିକରି ଏଇଟା ବେଶୀ ଟିକେ ମୁଇଁ ନେଇଛେଁ, ଚାର୍ ପାଞ୍ଚଟା ଦେଇ କାଟି ଦେଇଛେଁ। ଆର୍ ରସୁଣ ଦୁଇ ତିନି କୁଲା କାଟିକିରି ରଖିଛେଁ। ଆଉ କଞ୍ଚା ମିର୍ଚା ଆପଣମାନେ ନିଜର୍ ଘରେ ଛୁଆମାନେ ଥିବେ ବେଲେ ଦେଖିକିରି ଦେବେ ଲଙ୍କା। ଆଉ ଆମର୍ ଘରେ ଲଙ୍କା ଖାଏସୁଁ ବୋଲେ ମୁଇଁ ଏତେ ଦେଇ ଦେଇଛେଁ। ତାପରେ ଚାଲୁନ୍ ହେଥିର୍ ମସଲା ବନାମା। ଏଇଟା ସୁର୍ଷୋ ଗୁଟେ ଚାମଚ, ଜିରା ଗୁଟେ ଚାମଚ, ଆଉ ଯେ ରସୁଣ ସାତ ଆଠ କୁଲା, ଆଉ ଶୁଖା ଲଙ୍କା ଗୁଟେ ନ ଦେଇଛେଁ। ସେଥିରେ କଞ୍ଚା ଲଙ୍କା ଦେଇ ଦେମା, ସେଥିର୍ଲାଗି ବୋଲି ଏଥିରେ ଗୁଟେ ନ ଦେଇଛେଁ, ବେଶୀ ରାଗ ହେଇଯିବା ବୋଲି। ଆଉ ଆପଣମାନେ ନିଜର ହିସାବରେ ଲଙ୍କାଟା ଦେବେ। ତାପରେ ଇଟାକେ ସବୁ ଆମେ ଏହେଦେ ବାଟ୍ମା ଗ୍ରାଇଣ୍ଡରରେ। ଏଟା ବାଟି ଦେମା, ଟିକେ ଭଲ୍ କରି ଚିକନ୍ କରି ବାଟି ଦେମା, ପେଷ୍ଟ କରି ଆନମା ଯାଉଁ। ଏଟା ଗ୍ରାଇଣ୍ଡରରେ ବାଟିକିରି ଏଥିରେ ପାଣି ଟିକେ ଦେଇଦେମା ଆର୍ ବାଟି ଦେମା। ଏଟା ପୁରା ଫାଇନ୍ ପେଷ୍ଟ କର୍ମା ହେଦେ। ଦେଖୁନ୍, ପେଷ୍ଟ ପୁରା କରିଦେଲିନ। ଆଉ ଯେ ଦେଖୁନ୍, ପୁରା ପତଲା, ପୁରା ଚିକନ୍ ହେଇଛେ। ଏନ୍ତା ଚିକନ୍ କରି ଆମେ କରିଦେମା। ତାପରେ ଚାଲୁନ୍ ଆଘର୍ ପ୍ରୋସେସ୍କେ ଦେଖାମି କାଣା କରୁଛେଁ ଯେ। ଆପଣମାନେ ମୋର୍ ଭିଡ଼ିଓରେ ଯୁଡ଼ି ହେଇକି ରହୁନ୍, ଫୁଲ୍ ୱାଚ୍ କରି ଦେଖୁନ୍। ଆଉ ମୁଇଁ କେନ୍ତା କରି କରୁଛେଁ, ଏନ୍ତା କରି କରି ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ସେ ଯେନ୍ ଛତୁକେ ଆମେ ହଲ୍ଦି ପାଣିରେ ପକେଇଥିଲା, ସେଟାକେ ଦୁଇ ତିନି ବୁଲ୍ ଧୁଇଦେଲି ମୁଇଁ, ଆଉ ଇଟା ଫେର୍ ଆନ୍ଲି। ଆଉ ଇଟାକେ ଆମେ ହେଦେ ଲମ୍ବା ଲମ୍ବା ସାଇଜ୍ରେ ଛୋଟ୍ ଛୋଟ୍ କରି ଆମେ ଇଟାକେ କାଟ୍ମା ହେଦେ। ଏନ୍ତା କରି ଲମ୍ବା ଲମ୍ବା ସାଇଜ୍ କରିଦେମା ଆର୍ କାଟିଦେମା ସବୁ ଛତୁକେ। ଦେଖୁନ୍, ମୁଇଁ କାଟିଦେଲିନ ଏନ୍ତା କରି, ଏନ୍ତା କରି କାଟ୍ବେ। ପ୍ଲିଜ୍ ଫ୍ରେଣ୍ଡ, ମୋର୍ ଭିଡ଼ିଓ ଟିକେ ଦେଖିକରି କମେଣ୍ଟ ଟିକେ କରୁନ୍। ଛୋଟ୍ ଛୋଟ୍ କମେଣ୍ଟ ଟିକେ ଯେତେବେଲେ ବହୁତ ଭଲ୍ ଲାଗତା ମତେ, ଆଉ ଲାଇକ୍ ଟିକେ କରୁନ୍। ଆଉ ଦେଖୁନ୍, ଏଇଟା ମୁଇଁ ଏଟାକେ ଏନ୍ତା ଛୋଟ୍ ଛୋଟ୍ ପିସ୍ରେ କାଟି ଦେଇଛେଁ। ଏନ୍ତା କରି ଆମେ ସବୁକେ କାଟିଦେମା ଏହେଦେ। ସବୁକେ ମୁଇଁ କାଟିକରି ଗୁଟେ ଏନ୍ତା ଜାଗାରେ ରଖିଛେଁ, ବଡ଼୍ ଜାଗାଟାକୁ। ଏଟାକେ ଆମେ ସବୁ ମିକ୍ସ କର୍ମା ଯେ, ହେଥିରେ ବଡ଼୍ ଜାଗାଟେ ଆନିଛେଁ। ଆଉ ଏଟାକେ ଆମେ ମିକ୍ସ କର୍ମା ଏହେଦେ, ସବୁ ଯାକ ଜିନିଷ ଦେଇକରି। ସେ ଯେନ୍ କାଟିଥିଲା ଆମେ ଆଲୁ, ପିଆଜ୍, ପାତଲଘଣ୍ଟା, ଇ ସବୁକେ ଆମେ ଏଥିରେ ସବୁ ଯାକକେ ଏକାଥରକେ ଦେଇଦେମା। ଏକାଥରକେ ସବୁ ଯାକ ମୁଇଁ ଦେଇଦେଲିନ, ଏନ୍ତାକେ ଦେଇଦେମା। ଦେଖୁନ୍, ତାପରେ ଇନେ ସବୁ ଯାକ ବାକି ଜିନିଷ ଯାକ ଆମେ ପକାମା। ତାର୍ ପରେ ସେ ଯେନ୍ ବାଟିକି ରଖିଥିଲା ସେ ବେସର, ସେଟାକେ ମୁଇଁ ଦେଇ ଦଉଛେଁ, ବେସର ଯେନ୍ ବାଟିଥିଲା। ଏ ସବୁ ବେସରକେ ଇନେ ପକେଇଦେମି ଇହାଦେ। ସେ ଗିନାକେ ବି ଟିକେ ଭଲ୍ କରି ପୁଛି ପୁଛା କରି ସବୁ ଯାକ ମୁଇଁ ଦେଇ ଦଉଛେଁ। ଦେଖୁନ୍, ଏଟାକେ ଭଲ୍ କରି ମିକ୍ସ କରିଦେମା ହେଦେ। ମୁଇଁ ହାତେ ମିକ୍ସ କରିଛେଁ, ଅଲଗା ଚାମଚ ଚୁମଚାରେ ବି କଲେ ହେବା। ଆଉ ହାତ ତ ସଫା ହେଇଛେ, ଧୋଇଛେଁ ଏବେ। ଆଉ ଏଇଟା ଏଥିର୍ଲାଗି ହାତେ ମୁଇଁ ସବୁକେ ମିକ୍ସ କରିଦଉଛେଁ। ତାପରେ ଚାଲୁନ୍, ଏଥିରେ କାଣା କାଣା ଦଉଛେଁ ମୁଇଁ ଦେଖିବେ। ଏଇଟା ଦଉଛେଁ, ଏଇଟା ମିଟ୍ ମସଲା ଟିକେ ଦେଇଦଉଛେଁ ଅଧା ଚାମଚ। ଆଉ ଏଇଟା ଲଙ୍କା ପାଉଡର, ଏଇଟା କାଶ୍ମୀରୀ ଲାଲ୍ ମିର୍ଚ ପାଉଡର ଦିଆହେଇଛେ, ଟିକେ କଲର୍ ଆସ୍ବା ବୋଲିକିରି। ଆଉ ଏଇଟା ରାଗ୍ ନାଇଁ ହୁଏ। ଏଇଟା ଅଧା ଚାମଚ ଦେଇଛେଁ। ଆଉ ଏଇଟା ହଲ୍ଦି ଦେଇଛେଁ ଅଧା ଚାମଚ। ଏଥିରେ ଆମେ ହେଦେ ଲୁଣ ଟିକେ ଦେଇଦେମା। ଏଥିରେ ଲୁଣ ନିଜର ସ୍ୱାଦ ଅନୁସାରେ ନେବେ, ଦେଖିକିରି ନେବେ। ଆଉ ଏଇଟା ମୁଇଁ ଅଧା ଚାମଚ ହେବା ଦେଇଛେଁ, ବେଶୀ ନି ଦେଇ, କମ୍ କମ୍ ପରିମାଣର ଜିନିଷ ବୋଲି କମ୍ କମ୍ ଦେଇଛେଁ। ଆପଣମାନେ ବି ନିଜର ହିସାବରେ କ୍ୱାଣ୍ଟିଟି ଦେଖିକିରି ନେବେ। ଆଉ ଏଇଟା ମୁଇଁ ସବୁକେ ହେଦେ ମିକ୍ସ କରିଦେଲିନ। ଦେଖୁନ୍, ଏନ୍ତା କରି ସବୁକେ ସାନିଦେମା ଆମେ। ମିକ୍ସ ହେଇଗଲାନ। ଦେଖୁନ୍, ପୁରା ଏନ୍ତା ହେଇଗଲାନ, କେତେ ସୁନ୍ଦର ଲାଗୁଛେ। ଆଉ ଇ ଛତି ପୁର୍ଗା ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗ୍ସି। ପଖାଲ୍ ଭାତେ, ରୁଟିରେ, ଯାହାରେ ବି ଖାଇପାରବେ। ତାପରେ ଆମେ ଚାଲୁନ୍, କଦଲୀ ପତର୍ ଇଟା ମୁଇଁ ଆନିଛେଁ, ଯୁଡ଼େ କଦଲୀ ପତର୍ ଆନିଛେଁ। ଗୁଟେ ଇଟା ଭଲ୍ ଅଛେ ବଡ଼୍ ସାଇଜ୍‌ରଟା, ଆଉ ଗୁଟେ ଫାଟିଗଲା, ଫାଟଲେ ବି ହେଟା ଚଲିଯିବା। ଆଉ ଉପର୍ ସାଇଡ଼୍‌ରେ ଦେଇଦେଲେ, ଆଉ ଇ କଦଲୀ ପତର୍‌କେ ଟିକେ ଆମେ ସଫ୍ଟ କରିଦେମା। ଗ୍ୟାସ୍‌ଟା ଜାଲିକିରି ମୁଇଁ କଦଲୀ ପତର୍‌ରେ ତେଲ ଟିକେ ଦେଇକିରି ଏଇଟାକେ ସଫ୍ଟ କରିଦଉଛେଁ। ଦେଖୁନ୍, ଏନ୍ତା କରି ନିଆଁରେ ଟିକେ ଦେଇଦେବେ କଦଲୀ ପତର୍, ଆଉ ଫାଟେ ନାଇଁ, ବୁଣ୍ଡଲା ବେଲେ ଟିକେ ସଫ୍ଟ ହେଇଯିବା। ନାହେଲେ ଫାଟି ଯାଏସି କଞ୍ଚାରେ, ଯଦି ଆମେ ମୁଡ଼ମା ବେଲେ ସବୁ ଚିରା ଚିରା ହେଇଯିବା। ସେଥିର୍ଲାଗି ବୋଲି ମୁଇଁ ଏଇଟାକେ ଟିକେ ନିଆଁରେ ଦେଖେଇ ଦେଇଛେଁ। ଆଉ ସେ ଆର ପତ୍ରକେ ବି ଆମେ ଇ ଚିରି ହେଲା ପତ୍ର ବି ଟିକେ ନିଆଁରେ ଦେଖେଇଦେମା, ଆଉ ଚିରି ନି ହୁଏନ। ଫାଟି ଯାଇଥିଲେ ବି ଇଟା କାମ୍ ଦେବା, ଚଲିଯିବା। ଦେଖୁନ୍, ଏନ୍ତା ଗରମ କରିଦେଇଛେଁ, ସବୁ ସଫ୍ଟ ହେଇଗଲା ପତର୍। ଗ୍ୟାସ୍‌କେ ବନ୍ଦ କରିଦେମା। ଆଉ ଚାଲୁନ୍, ଆଗ୍‌କେ କାଣା କରୁଛେଁ ଦେଖୁନ୍। ଇ ପତ୍ରରେ ଉପରେ ଆଘ ଟିକେ ତେଲ ଦେଇଦେମା। ପତର୍‌ର ଉପରେ ଇଟା ମୁଇଁ ସୁରଷୋ ତେଲ ନେଇଛେଁ, ଆରୁ ଏଇ ସୁରଷୋ ତେଲରେ କଲେ ବେଶୀ ଟେଷ୍ଟି ଲାଗ୍ସି, ବହୁତ ଭଲ୍ ଲାଗ୍ସି ବି। ଇଟା ମୁଇଁ ସୁରଷୋ ତେଲ ଟିକେ ସବୁଆଡ଼େ, ପତରର ସବୁଆଡ଼େ ଦେଇ ଦଉଛେଁ। ତାପରେ ଚାଲୁନ୍, ଏଥିରେ ଆମେ ସେ ଯେନ୍ ମିକ୍ସ କରିଥିଲା ସବୁ ଜିନିଷକେ ଆମେ ଏଥିରେ ଦେମା। ଏଥିରେ ଆଘ, ଏଥିରେ ସୁରଷୋ ତେଲ ଟିକେ ଆମେ ଦେଇଦେମା ଏହେଦେ। ଚାମଚେ ଯା ମୁଇଁ ସୁରଷୋ ତେଲ ଏଥିରେ ଦେଇ ଦଉଛେଁ। ଆଉ ସାନି ଦଉଛେଁ, ଦେଖୁନ୍ ଭଲ୍ କରି ଏଟା ସାନି ଦେମା ଆମେ ଏହେଦେ। ଦେଖୁନ୍, ସେଟା ସୁରଷୋ ତେଲ୍ ସାନି କରି ଇ ପତ୍ର ଉପରେ ସବୁ ଯାକ ଦେଇଦେଲିନ। ଏଟାକେ ଆମେ ଏ ପତ୍ରକେ ଭଲ୍ କରି ମୁଡ଼ମା। ଇଟା ମୁଡ଼ିକରି ଜଣେ ଜଣେ ସେ ଖଡ଼ଗାରେ ବାନ୍ହି କାଟିରେ ବି କରସନ୍, ଟିପି ଦେସନ୍। ମୁଇଁ ଟିପି ଜାନେ ନାଇଁ, ସେଥିର୍ଲାଗି ବୋଲି ଏଟା ସବୁକେ ମୁଡ଼ି ଦେମି। ଆଉ ଯେ ସୂତା ଗୁଡ଼େଇ ଦେମା ଆମେ। ଏଟା ସବୁ ଏନ୍ତା କରି ମୁଡ଼ି ଦେମା, ସବୁ ସାଇଡ଼୍‌ରୁ ଏନ୍ତା ଧରିକରି ଟିକେ ମୁଡ଼ି ଦେମା, ଖୁଲି ଯାଉଛେ। ଏନ୍ତା କରି ଆମେ ସବୁକେ ଗୁଟେରେ ମୁଡ଼ି ଦେଇକରି ଆମେ ଏଥିରେ ସୂତା ଗୁରେଇ ଦେମା ଏଦେ। ମୁଇଁ ସୂତା ଗୁରେଇ ଦେଇଛେଁ, ମୁଇଁ ଟିପି ଜାନେ ନାଇଁ ଯେ। ଆରୁ ଆପଣମାନେ ଜାନିଥିବେ ଯଦି ବୋଇଲେ ଏଟାକେ ସେ ଖଡ଼କାରେ ଟିପି ବି ପାରବେ। ଟିପି ଦେଲେ ବି ଭଲ୍ ହେବା। ଆଉ ଦେଖୁନ୍, ସବୁ ଯାକ ମୁଇଁ ଗୁଡ଼େଇ ଦେଲିନ। ଯେନ୍ତା ବାହାରକେ ବାହାରି ନି ଆସ୍ବା, ସେନ୍ତା ହିସାବରେ ଗୁଡ଼େଇ ଦେଇଛେଁ ମୁଇଁ, ନାହେଲେ ବାହାରକେ ପଲେଇ ଆଏସି। ଦେଖୁନ୍, ଏଇଟା ତାୱାଟେ ମୁଇଁ ବସାଲିନ, ତାୱାରେ କରୁଛେଁ ଆଜି ପତ୍ର ପୁଡ଼ା। ନିଆଁ କେନୁ ପାଏମା? ନିଆଁରେ ତ ଆମେ ଚୁଲ୍ହି ରନ୍ଧା ହେବାର୍ ନାଇଁ, ଗ୍ୟାସ୍‌ରେ ସବୁ କାମ ହେସି। ସେଥିର୍ଲାଗି ବୋଲି ଆମେ ଏହେଦେ ଇ ତାୱାରେ ଆମେ ଏଟାକେ ପୁଡ଼ାମା। ଆଉ ତାର୍ ଉପରେ ପୁରା କଭର୍ ଖାପି ହେବା ଯେନ୍ତା, ସେନ୍ତା କଭର୍ ଢାକନିଟେ ଦେମା। ପୁରା ଢାପିଦେମା। ଆଉ କମ୍ ସେ କମ୍ 10 ମିନିଟ୍ ତକ୍ ଇଟା ସିମ୍ ଆଞ୍ଚରେ ଆମେ କର୍ମା, ସିମ୍ରେ କର୍ମା। ଥରେ ମୁଇଁ ଇଟା ଉଲ୍ଟେଇ ଦେଇଥିଲିନ, ଆଉ ଥରେ ଆମେ ଇଟାକେ ଉଲ୍ଟେଇ ଦେମା। ଆର୍ ଥରେ ମୁଇଁ ଇଟା ଥରେ ଉଲ୍ଟେଇ ଦେଇଛେଁ, ତାହାକେ ଆଉ ଥରେ ଆମେ ଉଲ୍ଟେଇ ଦେମା ଏନ୍ତା କରି। ହେଇଗଲାନ। ପୁରା ସିମ୍ ଆଞ୍ଚରେ କରବେ, ନାହେଲେ ତ ବେଶୀ ପୁଡ଼ିଯିବା ଆଉ ଭିତରେ ସିଝି ନାଇଁ ପାରେ। ସେଥିର୍ଲାଗି ଗ୍ୟାସ୍କେ ପୁରା ଲୋ ଫ୍ଲେମ୍ କରବେ। ତାପରେ ଚାଲୁନ୍ ଗୁଟେ ଥାଲିରେ ଇଟାକେ ଆମେ ବାହାରମା, କେନ୍ତା ହେଇଛେ ଏବେ ଦେଖମା। ସିଝି ତ ଥିବା, ବହୁତ ବଢ଼ିଆ ହେଇଛେ। ଦେଖୁନ୍, ଏଟା ମୁଇଁ ସବ୍ କାଢ଼ି ଦେଇଛେଁ, ଗରମ୍ ଅଛେ ବୋଲିକିରି ଛୁରୀରେ କରୁଛେଁ। ଆଉ ଦେଖୁନ୍, ଏନ୍ତା କରି କାଢ଼ିଦେମା ସବୁକେ। କେନ୍ତା ପୁରା ଟେଷ୍ଟି ଆଉ ବହୁତ ବଢ଼ିଆ ହେଇଥିଲା। ଏଟା ରୁଟିରେ, ଭାତରେ, ପଖାଲ୍ ଭାତରେ, ବାସି ଭାତରେ, ଯାହେଁଥିରେ ଖାଇବେ ବହୁତ ଟେଷ୍ଟି ଲାଗ୍ସି। ଆପଣମାନେ ଏନ୍ତା କରି କରି ଦେଖୁନ୍, ଖାଉନ୍ ଆଉ କମେଣ୍ଟ ଗୁଟେ ଗୁଟେ ଛୋଟ୍ ଛୋଟ୍ଟା ଦଉନ୍ ଯେ ମତେ ବହୁତ ଖୁସି ଲାଗ୍ବା। ଆଗ୍କେ ମୁଇଁ ଫେର୍ ଆହୁରି କେତେ ଡିଶ୍ ମାନେ ଦେଖାମି। ଦେଖୁନ୍, ହେଇଗଲାନ। ଯେନ୍ମାନେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରିଛନ୍, ସେମାନଙ୍କୁ ବହୁତ ବହୁତ thank you. ଆରୁ ଯେନ୍ମାନେ ନୂଆ ନୂଆ ଦେଖୁଛନ୍, ସେମାନେ ବି ଫୁଲ୍ କରି ଦେଖୁନ୍। Thank you friend.